ଆଜି ହଉଛି ଅଗଷ୍ଟ 1 ତାରିଖ, ଗୁରୁ ସତ୍ୟନାରାୟଣ ବହିଦାରଙ୍କ ଜନ୍ମବାର୍ଷିକୀ ଉପଲକ୍ଷେ ସାରା ପଶ୍ଚିମ ଓଡ଼ିଶା ମନାଉଛି ସମ୍ବଲପୁରୀ ଦିନ। ତେବେ ଏହି ସମ୍ବଲପୁରୀ ଦିନ ଗାଁଠୁ ସହରରେ ସୀମିତ ନାହିଁ, ଦେଶ ବିଦେଶରେ ମଧ୍ୟ ଚାଲିଛି ସମ୍ବଲପୁରୀ ଦିନ। ଆଉ ଏଇ ଅଗଷ୍ଟ 1 ତାରିଖରେ ସମସ୍ତଙ୍କ ମନରେ ଗାଏମା ସମ୍ବଲପୁରୀ, ନାଚମା ସମ୍ବଲପୁରୀ, ଖାଏମା ସମ୍ବଲପୁରୀ, ପିନ୍ଧମା ସମ୍ବଲପୁରୀ, ଆଉ ନଚା ଗନା କରବା ସମ୍ବଲପୁରୀ। ତେବେ ଏହି ସମ୍ବଲପୁରୀ ଦିନ ଅବସରରେ ଆମ ସହିତ ଅଛନ୍ତି ରାଜ୍ୟ ସରକାରଙ୍କର କ୍ୟାବିନେଟ୍ ମନ୍ତ୍ରୀ ରବୀନ୍ଦ୍ର ନାୟକ, ତାଙ୍କୁ ସ୍ୱାଗତ କରିବା। ସାର୍, ସମ୍ବଲପୁରୀ ଦିନକୁ ଆପଣଙ୍କୁ ଆଉ ହୃଦୟରୁ ଅଭିନନ୍ଦନ, ସ୍ୱାଗତ ଆଜ୍ଞା। ଆମେ ଦେଖୁଥିଲୁ ଆଜି ସମ୍ବଲପୁରୀ ଦିନ ପାଳନ କରାଯାଉଛି ବହୁତ ହସ ଖୁସିରେ, ନାଚ ଗାନାରେ। କାଣା କହିବେ ଆଜ୍ଞା, ପ୍ରତିକ୍ରିୟା? ଜୟ ମା ସମଲେଶ୍ୱରୀ। ସମ୍ବଲପୁରୀ ଦିନ ଗୁରୁ ସତ୍ୟନାରାୟଣ ବହିଦାରଙ୍କର ଜନ୍ମଦିନ ଆଜ୍ ଆମେ ପାଳନ କରୁଛୁ, ସେ ଦୃଷ୍ଟି ନେଇକରା ମୋର ସବକୁ ଜୁହାର ହେ। ସମ୍ବଲପୁରୀ ଦିନ ଆମର ସଂସ୍କୃତି, ଆମର ପରମ୍ପରା, ଯେନ୍ ସଂସ୍କୃତି, ଯେନ୍ ପରମ୍ପରା ଭିତରେ ସମ୍ବଲପୁରୀ ଆମେ ଆମର ଭାଷା ସାହିତ୍ୟ, ଆମର ରଚନା, ଆମର ଲେଖନା, ଖାନା ପିନା, ଇତାର ମହାନତା କେତନି କେତନି ହେ। ଇତାର ମହାନତାକେ ଯେ ବୁଝିଛେ, ଘରେ, ନିଜର ଭିତରେ, ସମାଜ ଭିତରେ ଆଜି ଯେନ୍ ହନା କଟା ଦେଖୁଛୁଁ, ଇତାର ସେତାର ନଜର ଆମର ଉପରେ ପଡୁଛେ। ଇ ସବୁ, ଇ ପରମ୍ପରା, ଇ ପ୍ରକ୍ରିୟା କେବେ ସମ୍ବଲପୁର ଅଞ୍ଚଳରେ ନାଇଁ ଥି। ଇଟା ହଉଛି ସମ୍ବଲପୁରୀ ସଂସ୍କୃତିର ପରମ୍ପରାର ବହୁତ ଗୁଡ଼େ ଅଙ୍ଗ ହେ। ଗୁରୁ ସତ୍ୟନାରାୟଣ ବହିଦାର ତାହାକେ ବଞ୍ଚାବାର୍ ଲାଗି ଭାଷା କୋଷଟେ ଗୁଟେ ରଚନା କଲେ ଏବଂ ତାଙ୍କର ଗୁଟେ ଯେନୁ ପାଠ ପଢୁଥିଲେ ସେନୁ ସମ୍ବଲପୁରୀରେ ଲେଖିଲେ। ଆଉ ସମ୍ବଲପୁରୀକେ ଆଉ ଟିକେ ବ୍ୟାପକ କେନ୍ତି ହେବା, ତାଙ୍କର ପ୍ରୟାସକେ ଆଜି ସମସ୍ତେ ମାନଲେ। ଏନ୍ତେ ମାନଲେ ଯେ ଇ ସମ୍ବଲପୁରୀ ଦିନଟେ ଆମେ କର୍ମା। ଆଉ ସମ୍ବଲପୁରୀ ଦିନଟାର ଯେନ୍ ମାନେ ଉଦ୍ୟୋକ୍ତା ଥିଲେ ଯୁବକମାନେ, ଯେ ଆମେ ସମ୍ବଲପୁରୀ ଭାଷା କହୁଛୁଁ, ଇ ସଂସ୍କୃତିର ମହାନତା ରଖୁଛୁଁ, ଇ ସଂସ୍କୃତିର ଯେନ୍ ମହାନତା ଅଛି, ଗୁରୁ ସତ୍ୟନାରାୟଣ ବହିଦାରକେ ତାଙ୍କର ଜନ୍ମଦିନକେ ଆମେ ପାଳନ କର୍ମା ଅଗଷ୍ଟ 1। ଆଉ ଅଗଷ୍ଟ 1କେ ଆଜି ଧୁମଧାମରେ ପାଳନ କରୁଛୁଁ। ଆମେ ଖାଏମା, ଆମେ ପିଏମା, ଆମେ ନାଚମା, ଆମେ ଗାଏମା, ଯେନ୍ଟା କି ଆମର ଭିତରେ ଆମର ପରମ୍ପରାର ବହୁତ ଗୁଡ଼େ ଅଛି। ଆଉ ସବୁକେ ଜିନି ଆଜିର ଦିନରେ ଆମେ ମନେ ପକଉଛୁ। ଆଉ ସେ ମନେ ପକାବେ ଭିତରେ କୁଚିଣ୍ଡା ବହୁତ ଗୁଡ଼େ ବଡ଼ା ପରବ, ବଡ଼ ପରବଟେ ମାନୁଛି। ଆଜ୍ ଗୁର୍ଦୁଟେ ଲୋକ ଉପସ୍ଥିତ ହେଇଛନ୍, ସବୁ ପ୍ରକାର ଲୋକ ହେଇଛନ୍, ଯେନ୍ ମାନେ ପ୍ରେରଣା ସେମାନେ ବି ଉପସ୍ଥିତ ଅଛନ୍, ଯେନ୍ ବୁଦ୍ଧିଜୀବୀ ସେମାନେ ବି ଉପସ୍ଥିତ ଅଛନ୍, ଯେନ୍ ମାନେ କଳାକାର ସେମାନେ ବି ଉପସ୍ଥିତ ଅଛନ୍। ସେଥିର୍ଲାଗି ମୁଇଁ ଆଜିର୍ ଦିନକେ ସମସ୍ତେ ମନେ କର୍ମା, ସମ୍ବଲପୁରୀ ଭାଷାକେ ମନେ କର୍ମା, ଆଉ ଆଗକେ ବଢ଼ମା ବୋଲିକେ ମୁଇଁ କହୁଛେଁ। ଆଜିର୍ ଦିନରେ, ଆଜି ଅଗଷ୍ଟ 1 ତାରିଖରେ ଇ ସମ୍ବଲପୁରୀର ଯେନ୍ କଲଚର ଅଛେ, ସେଟା ସମ୍ବଲପୁରରେ ସୀମିତ ନି ନ। ଏକେନ୍ କୋଷ୍ଟାଲ ଅଞ୍ଚଳରେ ମଧ୍ୟ ସମ୍ବଲପୁରୀ ଦିନ ମାନଲେନ, ନୂଆଖାଇ ମାନଲେନ, ଇ ଭାରି ପରମ୍ପରା ମଧ୍ୟ ସେମାନେ ଫଙ୍କସନ୍ ଜରିଆରେ ସେମାନେ ପ୍ରତିପାଦନ କରୁଛନ୍। ଇଥିର୍ ଲାଗି ଆମେ ଗର୍ବ ଅନୁଭବ କରୁଛୁ ଯେ ଆମର ମହାନତା ଅଛି। ଆମର ସମ୍ବଲପୁରୀ ଭାଷା ଅଞ୍ଚଳର ମହାନତା ଅଛି, ସମ୍ବଲପୁରୀ ଭାଷାର ମହାନତା ଅଛି। ଯେତେବେଲେ ବୁଝି ନେଇଥି, ସେମାନେ ବି ତାଙ୍କୁ କଷ୍ଟ ଲାଗୁଥିଲା, ଅଡ଼ୁଆ ଲାଗୁଥିଲା, ଆଉ ସେମାନେ ବି ଭାବୁଥିଲେ ଏଇଟା କାଁ ଗୋଟେ ଭାଷା ଏ। କିନ୍ତୁ ଯେତେବେଲେ ଜାନଲେ ଯେ ସମ୍ବଲପୁରୀ ଭାଷାର ତାତ୍ପର୍ଯ୍ୟ, ସେ ତାତ୍ପର୍ଯ୍ୟ ଯେତେବେଲେ ଜାନଲେ, ଅନୁଭବ କଲେ ଯେ ଇଟାର ବି ମହାନତା ଅଛି। ଆଉ ସେ ମହାନତାକେ ଆଜିର୍ ଦିନ ଆଉ ଟିକେ ବ୍ୟାପକ ହେଇକରି ଆଉ ଟିକେ ଅଧିକା ଅଞ୍ଚଳକେ ଯାଉଛେ, ପାଳନ କରୁଛନ୍। ଆମେ ଆମର୍ ନୂଆଖାଇକେ ଯେନ୍ତି ଗାଁନୁ ଧରିକିରା, ସହରନୁ ଧରିକିରା, ବିଦେଶନୁ ଧରିକିରା, ଯେନେ ବି ଆମେ ଅଛୁ ସେନେ ପାଳନ କରୁଛୁ। ପ୍ରଭୁ ଜଗନ୍ନାଥଙ୍କର ରଥଯାତ୍ରା ଯେନେ ଅଛନ୍ ପାଳନ କରୁଛନ୍। ସେନ୍ତେ ବି ସମ୍ବଲପୁରୀ ଭାଷାର ସେଟା ଏ। ସମ୍ବଲପୁରୀ ଚଲନର ସେଟା ଏ, ସମ୍ବଲପୁରୀ ଖାନା ପିନାର ସେଟା ଏ, ଯେନେ କି ଚୁଟକୁ ଚୁଟା, ଯେନେ କି ଚାଖି ଦେଲେ ଚଟ୍ କରୁଥିବା, ଏନ୍ତା ଇ ସମ୍ବଲପୁରୀ ଏ। ଯେତେବେଲେ ସମ୍ବଲପୁରୀର ବାଜାଟେ ବାଜସି, ଇ ଯେନ୍ ଯେତେ ପ୍ରକାର ଅଛେ ବାଦ୍ୟଯନ୍ତ୍ର ବାଜସି, ଆଉ ସମ୍ବଲପୁରୀ ନାଚା ଗାନାର ତାଲେ ତାଲେ ଯେତେବେଲେ ପାଦ୍ ଝୁମକି ଯିସି, ଇ ସମ୍ବଲପୁରୀ ନୂଆଖାଇ, ଆଜି ନୁ ଧରିକିରି ଯେନ୍ ଅଗଷ୍ଟ 1 ନୁ ଧରିକିରି ସମ୍ବଲପୁରୀ ଧରିକିରି ନୂଆଖାଇ ତକ୍ ଇଟା ଚାଷୀ ମନରେ ଗୁଟେ ଖୁସି ଆଏସି, ତାର୍ ଫସଲ ଭଲ୍ ହେଇଛେ, ସେ ଗୁଟେ ଖୁସି ଅନୁଭବ କରସି। ଆଉ ଆଇଠାନୁ ଯେନେ ବି ଫଙ୍କସନ୍ ହେସି, ବାଜା ବାଜସି, ବାଜାର ତାଲେ ତାଲେ ସଭେ ନାଚବାର୍ ଦେଖାହେସି, ଖୁସି ନାଇଁ, କାଣା କହେବେ? ଦେଖୁନ୍, ଇନର୍ ବାଦ୍ୟ, ଇନର୍ ଯେନ୍ ବାଦ୍ୟର ବିଶ୍ୱର ମହାନତା ଅଛେ, ଏ ବାଦ୍ୟକେ ପଞ୍ଚବାଦ୍ୟ ବଲସନ୍। ଆଉ ପଞ୍ଚବାଦ୍ୟ ଏନ୍ତି ଗୁଟେ ବାଦ୍ୟ ଆଏ, ଆମର୍ ବିଷୟକେ ଆଧାରର ଯେ ଆମେ ଖାଏମାର ବାଦ୍ୟ ଅଛେ, ନାଚମାର ବାଦ୍ୟ ଅଛେ, ଗାଏମାର ବାଦ୍ୟ ଅଛେ, ପୂଜା କରବା ବାଦ୍ୟ ଅଛେ, କେନ୍ତେ ଆମର୍ ବାହା ପର୍ପଣ କର୍ମା, କେନ୍ତେ ଆମର୍ ସମାଜକେ ଚାଲବାର୍ ପଡ଼ବା, ଏଇ ପ୍ରକାର ସବୁ ବିଷୟକେ ଆଧାରିତ କରିକିରା, ତାର୍ ଗୁଣକେ ଆଧାରିତ କରିକିରା ବାଦ୍ୟ ଆଏ। ସେଥିଲାଗି ମହକ ଆଏ। କାଣା ନ୍ୟୁତା ଦେବେ ପଶ୍ଚିମ ଓଡ଼ିଶାବାସୀକେ, ସାରା ରାଜ୍ୟକେ, ସାରା ଓଡ଼ିଶାବାସୀକେ କାଣା? ସମ୍ବଲପୁରୀ ଭାଷା ସଂସ୍କୃତିର ଯେନ୍ ମହକ ଅଛେ, ଇ ମହକକେ ଯଦି ଆମେ ଆପଣାର କରିପାରମା, ଆଜିକାର ପରିସ୍ଥିତିରେ ଯେନ୍ ଦଙ୍ଗା ଚାଲିଛେ, ଆଜିକାର ପରିସ୍ଥିତିରେ ଭାଇ ଭାଇ ଭିତରେ ହନାକଟା ଚାଲିଛେ, ଆଜିକାର ପରିସ୍ଥିତି ଭିତରେ ଆମର୍ ବହେନ, ଆମର୍ ମା ଉପରେ ଅତ୍ୟାଚାର ଚାଲିଛେ, ଇ ସବୁ ନାଇଁ ହେଇପାରେ। ଇଟା ସମ୍ବଲପୁରୀରେ ନାଇଁ ନ। ଆମର୍ ସେ ସବୁକେ ମାନବା ଲାଗି ମୋର୍ ନେଉତା ଏ ଯେ ସଂସ୍କୃତି ପରମ୍ପରା ସହିତ ଯୋଡ଼ି ହଉଁ। ଆମେ ସମସ୍ତେ ଭାରତୀୟ ହଉଁ, ଆମେ ସମସ୍ତେ ଆମର୍ ଅସ୍ମିତାକେ ନେଇକିରା ଆମେ ଆଗକେ ବଢ଼ଲେ ଆମର୍ ସଂସ୍କୃତି, ଆମର୍ ପରମ୍ପରା ରହେବା, ସବୁ ଠିକ୍ ହେଇପାରବା। ଧନ୍ୟବାଦ ମନ୍ତ୍ରୀମାନଙ୍କୁ ଧନ୍ୟବାଦ ଦେବା। ଦେଖନ୍ତୁ, ଯେତେବେଳେ ଭାଷା ସାହିତ୍ୟକୁ ନେଇକି ବିଭିନ୍ନ ଆନ୍ଦୋଳନ ହୁଏ, ସବୁ ପ୍ରକାର କ୍ଷେତ୍ରରେ ଯେତେବେଳେ ଲୋକେ ବାଦ ବିବାଦ ଭିତରେ ପଶିଯାଆନ୍ତି, ସେତେବେଳେ ଏଇ ସମ୍ବଲପୁରୀ ସଭ୍ୟତା, ସମ୍ବଲପୁରୀ ସାହିତ୍ୟ, ସମ୍ବଲପୁରୀ କଲଚରର ଆରମ୍ଭ ହୁଏ। ଟାଉନ ହଲରୁ ତପନ ଦାସ, କନକ ନ୍ୟୁଜ୍।